ନମସ୍କାର। ହୟ, ଇ ଯେନ୍ ଆଜିକାଲି ପରେ ଗାଡ଼ିରେ ପରେ କାଣା ଗୁଟେ ହାଇ ସିକ୍ୟୁରିଟି ନମ୍ବର ପ୍ଲେଟ୍ ଇଟା ଲଗଉଛନ୍, ସବେ କହୁଛନ୍, ସେ ନମ୍ବର ପ୍ଲେଟ୍ କେ ହଟେଇକିରି ଫେନ୍ ଗୁଟେ ନୂଆ ନମ୍ବର ପ୍ଲେଟ୍ ମାନେ ଲଗଉଛନ୍। ମୁଇଁ ଗୁଟେ ଜିନିଷଟେ ଖାଲି ପଚରାମି, ଇ ଯେନ୍ ହାଇ ସିକ୍ୟୁରିଟି ନମ୍ବର ପ୍ଲେଟ୍ ଯେନ୍ ଲଗଉଛନ୍, ସେ ସମାନ ନମ୍ବର ରହୁଛେ ନା? ହେଟା ପରେ ରହୁଛେ ସମାନ ନମ୍ବର। ତ ଇ ହାଇ ସିକ୍ୟୁରିଟି ନମ୍ବର ପ୍ଲେଟ୍ ଲଗାଇଲେ ଆମର ଫାଇଦାଟା କାଣା ହଉଛେ? ଯଦି ଆମର ଗାଡ଼ି ଯଦି ଚୁରି ହେଇଗଲେ କି ହଜିଗଲେ ସାଙ୍ଗେ ସାଙ୍ଗେ ଆନିଦେବେ ଭାଲ୍ କି କେନ ସେଟା କେନ ଅଛି, ସରକାର ଯାଇକିରି ଖୁଜିକିରି ଆନିଦେବା? ଯଦି ଗାଡ଼ି ଗୁଡ଼ା ଯଦି ଖୁଜିକିରି ଆନି ଦଉଥିବେ ବୋଇଲେ, 2 ଦିନ ଯଦି ଆନି ଦଉଥିବେ, ଲଗାଲେ ବି ଲାଭ ଦେବା କାଁ ସେ, ହେନ୍ତା କାଁ ସେ ହଉଥିବା, କାଁ ବୋଲୁଛ କ୍ୟାମେରାମ୍ୟାନ ଭାଇ? ହଁ। ହେନ୍ତା ହଉଥିବା ନା? ହଁ, ହଉଥିବା ହେଲେ। ହଁ, ନାହେଲେ କାଁ ହେଲେ ଲଗାବେ ଲୋକ୍ ସିକ୍ୟୁରିଟି ନମ୍ବର, କାଁ ବୋଲୁଛ? ଫେନ୍ 500-700 ସାରିକିରି। ଇଟା କେନ୍ ଯାହା କାଲିଆ ଆଇଲା ସବୁ ତ ବଲିଆ ନେବା। ଓଏ ହୋ ଦା। ହଁ, ହଁ ଭାଇ। ଓ, ତୁମେ କେନ୍ତା ଟୁକେଲ୍ ପାଇଲା ବିହା ତ? କେନ୍ତା ଟୁକେଲ୍? ହଁ। ମୁଇଁ ତ ଭାଇ କେନ୍ତା ଟୁକେଲ୍ ଖୁଜେ କହେମି? ହଁ। ଯେନ୍ ଟୁକେଲ୍ କିନି ବହୁତ ଅପସନ୍ଦ ଦିଶୁଥିବା, କଲା ଦିଶୁଥିବା, ଚାକିରି ମୁଡ଼ି ବାଗି ଦିଶୁଥିବା, ଭାଙ୍ଗ ଖାଉଥିବା, ହେନ୍ତା ଟୁକେଲ୍ ବିହା ହେତି ଭାଇ ପାଏଲେ। ଓ, ତୁମେ ଏତେ ହ୍ୟାଣ୍ଡସମ୍ ଅଛ, ଆର୍ ଏନ୍ତା ଟୁକେଲ୍ କେନ୍ତା ବିହା ହବ? ଆରେ ଭାଇ, ମୁଇଁ ତ କାନ ହ୍ୟାଣ୍ଡସମ୍ ଅଛେଁ। ଯଦି ବି ସୁନ୍ଦର ଟୁକେଲ୍ ଯଦି ବିହା ହେମି ବଏଲେ, ଆମର୍ ଗାଁର ସଭେ ଲାଇନ୍ ନାଇଁ ମାରନ୍? ମୁଇଁ କାହିଁ ବିହା ହେଇଯିମି ସୁନ୍ଦରଟା କହ ତ? ଅପସନ୍ଦିଆଟା ପଛରେ ବିହା ହେମି ଆର୍ ଭଲ୍ ପଛରେ ସୁନ୍ଦରଟା ପାଏମି। ଯିଏ ଯିଏ ଚେହେରାକେ ନେଇକିରି ଗର୍ବ କରୁଛ, ଇ ଚେହେରା ସବୁଦିନ ନାଇଁ ଥିସି। ତମେ ଗୁଟେ କଥା ଜାନିଥିବ, ଧନ ଯୌବନ ନୁହେଁ ଚିରଦିନ। କେତେବେଲେ ବି ଧନ ଯାହାର ପାଖେ ଥିସି, କେତେବେଲେ ବି ଉଡ଼ି ଯାଏସି, ବୟସ ଗଡ଼ି ଯାଏସି। ଆରେ ଦିନ ଥିଲା, ମୁଇଁ ବି ବହୁତ ସୁନ୍ଦର ଦିଶୁଥିଲି। ଲେକିନ୍ ଦେଖ, ଏଛେନ୍ କାଇଁ ମୋର୍ ଚେହେରା କାଲା ପାଣ୍ଡା ହେଇଗଲା। ହେଥିର୍ଲାଗି ଧନ ମାନେ ତମେ ଚେହେରାକେ ନେଇକିରି ଗର୍ବ ନାଇଁ କର, ବୁଝଲ?